ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ହଁ କେନ୍ ଫ୍ରେଣ୍ଡ, ବାକି ସକାଳ ଲେହେବା ଦବଲ, ଏଇଟା ବର୍ତ୍ତମାନ ଟାଇମ୍ 9:30, 10 ବାଜବା। ତ ଭାବନା ଟିକେ ଚାଲନ୍, ବ୍ଲଗ୍ ଟିକେ ଷ୍ଟାର୍ଟ କରିଦେମା ଭାବିକିରି ସ୍ଲାବ୍ ଉପରେ ବ୍ଲଗ୍ ଷ୍ଟାର୍ଟ କନୁ। ତ ଗୋଟେ ବଢ଼ିଆ ଜିନିଷଟେ ଦେଖାବି, କେନା ଦେଖାବି ଜାଣିଛ? ଦେଖୁଛେ ରହ, କଦଲୀ କେଁ ହେଇଛେ? ସରିଗଲା, ବାକି ପାଚି ଯାଇଛେ ଗୋଟେ ଦୁଇଟା ଦିଶୁଥିବା। ତ ଫ୍ରେଣ୍ଡସ୍, ମେନଲି କାଣା କି ବ୍ଲଗ୍ ଛି, ହଁ, ଦେଖୁନ ଭାଇ ଟିକେ। ତ ଆଉ ଗୋଟେ କାଣା କି ପାସରି ଯାଉଛେ। ତ କାଣା କି ଆମର୍ ଘରେ ଗେଷ୍ଟ ଆଇଛନ୍, ଗୋଟେ ଡ୍ୟାନ୍ସର ଗେଷ୍ଟ ହେଲା, ରିଲ୍ସ ପାର୍ଟି ଡ୍ୟାନ୍ସର ଗେଷ୍ଟ। ମୁଇଁ ଆପଣମାନକେ ଟିକେ ତାଙ୍କର୍ ସଙ୍ଗେ ପରିଚୟ କରାବି, ପରିଚୟ କରାମା। ତ ସେ ଡ୍ୟାନ୍ସର ଗେଷ୍ଟଟା ଦେଖ, କେନ୍ତା ନାକ୍ କାଟୁ ଧରିକିନା ବସି। ତ ଫ୍ରେଣ୍ଡ ମାନେ, ଟିକେ ହାଲୋ ହେଇଯାଉ। ଚାଲ, ଆମେ ଡ୍ୟାନ୍ସର ଗେଷ୍ଟ ପାଖେ ଯିମା ଟିକେ। କେନ୍ତା ଲାଗୁଛେ ଆମର୍ ଗାଁ? ଇଟା ତାର୍ ଲାଗୁଛେ, ଭଲ୍ ନାଇଁ ଲାଗବାର୍। ଇଟା ଭଲ୍ ନାଇଁ ଲାଗବାର୍, ତାର୍ ଲାଗିଛେ। ଉତର ଲେ ହେବା, ଚାଲ, ଉତର। ତ ଭଲ୍ ଜାଗା ବସଲେ ଭଲ୍ ଲାଗବା। ହଁ ଭାଇ, ଏ ଲୋକ୍ ବସୁ, ଇ ଲୋକ୍ ବସଲେ ଭଲ୍ ଲାଗବା। ହଁ କି ନି? ହଁ, କହ। ହାଲଚାଲ କାଣା କହ? ଆର୍ କେନ୍ତା? ଆମର୍ ଗାଁ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ନାଚା ନୁଚି? ହଁ। ନାଚବାଟା ନା ଧୁମ୍ କେ? ହଁ, ଧୁମ୍ ନାଚମୁ ନା। ତ ଧୁମ୍ ନାଚବାଟା ନା ପୁରା। ଦେଖୁଛନ୍ ତ ଫ୍ରେଣ୍ଡ, କେନ୍ତା ଝାଲ ମୁଡ଼ ଘସରି ଯାଉଛେ ନାଚି ନାଚି କିନା। ଖରା, ବାକି ଆଜି କ୍ଲାଇମେଟ ଭଲ୍ ଅଛି ନାଇଁ? ହଁ। ନାଚବା ଲାଗି ଭଲ୍ ଲାଗୁଛେ। ହଏ। ନାଇଁ? ଆଜି ଟିକେ ଖରା ନି ହେବାର, ଭଲ୍ ଅଛି। ଆଜି ଖରା ନି ହେବାର ବୋଲିକିନା ଭଲ୍ ଲାଗୁଛେ, ନାଇଁ ତ ଭଲ୍ ନାଇଁ ଲାଗତା ନା। ହଁ। ହଁ, ଗାଧବି। କାଲକେ ଗାଧବୁ ନା ବୋଲ। ଆଜି ଗାଧବାଟା ନାଇଁ। ନି ଗାଧଲା ତା। ଗୁଦି ଆସୁ ଫ୍ରେଣ୍ଡ ମାନେ। ହଏ ତ ଗାଧା ଗୁଧି ବି କଲେ ଭଲ୍ ଲାଗବା ନାଇଁ କା? ହଁ। ନାଇଁ କି? ହଁ। କି ନାଇଁ ଗାଧବା? ହଁ, ଗାଧବା ତ ନାଇଁ। ହେଁ? ସିଓର ଗାଧବା। ଛନି ଗଲେ ଗାଧବି ଗୋ। ସିଓର ଗାଧବାଟା ନାଇଁ କେ? ତ ଗୁଟେ କାମ କର, ଟିକେ ବୁଲାବୁଲି ହଉ। ହଁ, ଚାଲ। ହଏ, ନଡ଼ିଆ ନୁଡ଼ି ବି ଫାଇ, ଇଟା ତ ତାର ମାନେ ଟଟି ନା ଲାଗିଯିବାର ବେଲ୍ ନାଇଁ ନା। ଏ ସୁନା ଯାଇ ଦେ ରେ, ଯାଇ ଦେ ରେ, ଆମ୍ ଗୋଟେ ଆଇବୁ ଗୋ ଖାଇ। ଆମ୍ କେନ୍ତା ପାଚି ଯାଇଛେ ଦେଖ। ଆମ୍ କେନ୍ତା ପାଚି ଯାଇଛେ ଦେଖ। ଦେଖୁନ୍ ଫ୍ରେଣ୍ଡ ମାନେ। ଏ ଦେଖୁଛନ୍ ତ, ଆମ୍ ପାଚି ଯାଇଛେ। ଏ ଉପରେ ପାଚି ଆମ୍ ନାଇଁ ସରବାର ତା ମାନେ ଦେଖୁଛ ତ। ଚଟିଆ ଚୁଟି ଖାଇ ଦଉଛେ। କଦଲୀ। ଆମ୍ ନାଇଁ ସରବାର, ତା ଉପରେ ଅଛେ। ଚଟିଆ ଖାଇ ଦେଇଛେ କାଁ ବୁଆ। ଚଟିଆ, ଚଟିଆ, ଚଟିଆ ଚେରେ। ଏ ଧର। ଦେଖୁନ୍ ଫ୍ରେଣ୍ଡ ମାନେ, ଏ ଯେ କଦଲୀ। କଦଲୀ। କଦଲୀ ଖାଇବ କି? ଖାଇବ କି? ଖାଇବ। ନିଅ, ନିଅ। ଫ୍ରେଣ୍ଡ ମାନେ, ଆମେ ତମକେ ଜିନିଷ ହଉ, ଠିକ୍ ଅଛି, ଦେଖାଅ। କାଣା ଦେଖଉଛ ତମେ, ଦେଖାଅ। କାଣା ଦେଖଉଛ? ଫୋନ ସ୍କୁଇଜ୍ ହେଇଛି ଯେ। ଏଇଟା କା? ଚିହ୍ନି ପାରବା। ହେଁ? ଏଇଟା କା ଗଛ ହେ? କେ ଗଛ? ହେଁ? କେ ଗଛ? ଏଇଟା କା? ଖଜୁର ଗଛ। ଘୋଡ଼ା ହେଡ଼ିକି ପଡ଼ି ପଡ଼ିଛେ। ଏବାଟେ ଦେଖେଇ ଦମା। ଏଇଟା କୁଇ ଯାଇଛେ। କୁଇ ଯାଇଛେ, କୁଇଲା। ଦେଖ ଫ୍ରେଣ୍ଡ, ସେଟା ଖରାପ ହେଇଗଲା ନା, ପାଚି ପୂଜା କିନା ଦେଖୁଛନ୍ ତ। ବାକି ନାଇଁ ଖାବାର୍। ଏଦେ ଦେଖୁଛନ୍ ତ, ଖାଲି ଘୁମା ଫିରା ଚାଲିଛେ। ଆମେ ଖାଲି ଉପରେ ବସିକିନା ଟାଇମ୍ ପାସ୍। ଟାଇମ୍ ପାସ୍‌ରେ ଗୋଟେ ଚାଲୁ। Time pass. Time pass. ପେନ୍ ହେଲେ ଇ ତଲେ ଲୁକି ଆସୁ ଆମେ। ପେନ୍ ହେଲେ ଇ ତଲେ ଲୁକବାଟା, ନାଇଁ କେଁ? ହଁ। ପେନ୍ ହେଲେ ଏନ୍ତା ଲୁକମୁ ଆରି। ଆରାମ ସୁଖେ। ବହୁଲା ଝାରେ। ଚାଲବା ନାଇଁ କେଁ? ହଁ। ଇଟା ପେନ୍ ହେଲେ ଫ୍ରେଣ୍ଡସ୍, ଇ ଲୋକ ଲୁକବାଟା ପରେ ଆମେ ବି ତ ନାଇଁ ଜାନୁ ବଲନୁ, ଆଜି ଜାନୁ। ତ ଭଲ୍ ଲାଗୁଛେ ତ? ହଁ। ଆମର ଗାଁ। ହଁ। ରହ 4-5 ଦିନ, 8 ଦିନ, 10 ଦିନ ନେଇ ବି ଯା। ଏଟା ପଡ଼ିଦେମେ ନା। ତ ବାବା ପଡ଼ିଦେମେ। ତ ଫ୍ରେଣ୍ଡସ୍, ଆଉ କାଣା କରାଯିବା? ବାକି କ୍ଲାଇମେଟ୍ ଆଜି ଠିକ୍ ଅଛେ ବୋଲୁନ୍, ଠିକ୍ ଅଛେ ବୋଇଲେ ମେଘୁଆ ମେଘୁଆ ଅଛେ, ଭଲ୍ ଲାଗୁଛେ। ଆଉ କାଣା କରାଯିବା କହନ୍? ବହୁତ ମୁସ୍କିଲ। ଆଉ ମେନଲି କାଣା କି ଫ୍ରେଣ୍ଡସ୍, ବ୍ଲଗ୍ ବି ନାଇଁ ଆସି ପାରବାର୍ ବୋଇଲେ ତ ଆପଣମାନେ ଟିକେ ଭିଡ଼ିଓ ସେୟାର ଫେୟାର କରନ୍, ଭଲ୍ ଲାଗ୍ବା। କାଁ ଯେ ମୋର୍ ବି 2 ଦିନ ଦେହ ଖରାପ ଥିଲା, ତ ମୁଇଁ ବି ବ୍ଲଗିଂ କରି ନାଇଁ ପାରୁଥାଇ। ତ ଏବେ ତ ବର୍ଷା ଟାଇମ୍ ହେଲା, ଚେଷ୍ଟା କର୍ମା ଆଉ ଟିକେ ଅଧିକ ବ୍ଲଗ୍ ଭିଡ଼ିଓ ବନାବା ଲାଗନି। ଫେର୍ କାମ୍ ଫାମ୍ ବି ତ ଅଛେ ନା ବଲୁନ୍, କାମ୍ ନାଇଁ କଲେ ବି ତ ନାଇଁ ହୁଏ। ତ ହଁ କି ନାଇଁ? କାମ୍ ତ କରବାକେ ପଡ଼ବା ନା, ହଁ କି ନାଇଁ? ନାଇଁ ତ କେନ ପଇସା ନାଇଁ ମିଲେ କି କେନ? ତ ଆଉ କାଣା କରାଯିବା ଫ୍ରେଣ୍ଡ, ଯେନ୍ଟା କା ଲାଇଫରେ ମଜା ମଜଲିସ୍ ଖୁସ୍ ଥିବା କଥା, ବୁଝିପାର। ତଲେ ଯିମା କେଁ? ହଁ। ହଁ, ତଲେ ଯିମା। ହଁ, ଚାଲ ଫ୍ରେଣ୍ଡ ମାନେ, ଆମେ ତଲେ ଟିକେ ଯାଇକିନା ଆସୁ ର। ତ ଚାଲ ଫ୍ରେଣ୍ଡସ୍, ବାରି ଯିମା ଟିକେ, ଖେତ୍ରେ ଟିକେ କାମ୍ ଅଛେ। କେଁ କାମ୍ ଅଛେ, ମୁଇଁ ହେନ ଗଲେ ଦେଖୁଛେ। ହଁ କି ନାଇଁ ଛୋଟେ? ଏତେ ଛୋଟେ ଗୋଟେ ଅଛେ ଦେଖ। କାଣା କିରୋସିନ୍ ସରିଗଲା କେଁ? ହଏ। କିରୋସିନ୍ ସରିଗଲା। ତ ଚାଲନ୍, ଖେତ୍ନେ କାଣା ଚାଲିଛେ, ମୁଇଁ ହେନେ ଗଲା ପରେ ଦେଖଉଛେଁ, ଚାଲନ୍। ତ ଫ୍ରେଣ୍ଡସ୍, ମୁଇଁ ବର୍ତ୍ତମାନ ଆସିକିନା ଖେତ୍ନେ ପହଞ୍ଚି ଗଲି। ତ ଖେତ୍ନେ ପହଞ୍ଚି ଗଲେ କାଁ କରବେ, ଇ ଲୋକ ମାଛ୍ ଧରା କାମ ଫାମ ଚାଲିଥିଲା, ଚୁଆଁ ଉଠାବା ଲାଗି ଡେରନା ଫେରନା ପକେଇକିନା। ଏଟା ଦେଖୁଛନ୍ ତ, ଚୁଆଁ ପୁରା ହେନୁ ରିଲ୍ ଦେଖ, ମୁଇଁ ଦେଖଉଛେଁ, ଦେଖୁଛନ୍ ତ, ଉପରୁ ପାଣି ଥିଲା, ଏଟା ଅଧା ଅଣ୍ଟି ଗଲା। ଅଣ୍ଟି ଗଲେ କାଁ କରବେ, ଭାରି ଦୁଃଖ ଦେଇଗଲା ମାଛ୍। ଆଜି ମାଛ୍ ଖାଇବାର ଯୋଗ ନାଇଁ। ତ ପାଇପ୍ ଗଲା ଖରାପି, ପାଇପ୍ ଗଲା ଖରାପି। ସାନ ମାମୁ ଆସୁଛେ, ଆମ୍ ଗୁଟେ ଝୋଲା ବରଲା, ଆର୍ ସେ ଭାଗୁଛେ, ବୁଝି ପାରଲ ତ? ଏବେ ପାଇପ୍ କେ ଧରିକିନା ନେମୁ, ଚେଷ୍ଟା କରମୁ ରବିବାର ଦିନେ ଅଲଗା ପାଇପ୍ ଆନିକିନା ଇ ଚୁଆଁର ମାଛ୍ କେ ଅଣ୍ଟାମୁ, ଆର୍ ଚୁଆଁର ପେନ୍ ଅଟାମୁ, ମାଛ୍ କେ ନାଇଁ ଅଟାଉ, ଚୁଆଁର ପେନ୍ ଅଟେଇକିନା ମାଛ୍ କେ ଧରମୁ। ଏ ରସିକ ଗାଡ଼ି ଧରିକିନା ପଲେଇ ଆଇଲା, ଦେଖୁଛନ୍ ତ। ଏବେ ଭାଗମୁ, କାଁ କରବୁ, ଦୁଃଖ ଦେଇଗଲା ଦରଦି ବନ୍ଧୁ। ତ ଫ୍ରେଣ୍ଡସ୍, ଗୁଟେ କାମ କର୍ମା, କେଁ କାମ କର୍ମା ନା, ମାଛ୍ ଆର୍ ଖେଇ ନାଇଁ ପାରଲୁ, ବୁଝି ପାରଲେ ତ? ତ ଚାଲନ୍, ଇନ ହିଁ ବ୍ଲଗ୍ କେ ଏଣ୍ଡ କର୍ମା, ଫେର୍ ନେକ୍ସଟ ବ୍ଲଗ୍ ରେ ଦେଖା ହେବା, ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।